ତ ଜୁହାର, ମୁଇଁ ସୁଶାନ୍ତ, ଆପଣମାନକେ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ JR Sushant ଭ୍ଲଗ୍ସକେ। ଆଜ୍ଞା, ଅନେକ ଗୁଡ଼େ ତ କଳାକାର ଦେଖିଛନ୍ ଆମର ଚ୍ୟାନେଲ ମାଧ୍ୟମରେ, ଅନେକ ପ୍ରକାରର କଳାକାର ବି ଦେଖିଛନ୍, କିନ୍ତୁ ଆଜ୍ ଗୁଟେ ନୂଆ କଳାକାରକେ ଆମେ ଦେଖବାର୍କେ ଯାଉଛୁଁ, ଯେ କି ଆମର ବରଗଡ଼ ଜିଲ୍ଲାର ଝି, କିନ୍ତୁ ବଲାଙ୍ଗୀର ଜିଲ୍ଲାର ବହୱାନ। ଆସୁନ୍, ତାଙ୍କର ପରିଚୟ ଟିକେ ଜାନମା। ନମସ୍କାର। ନମସ୍କାର। ପହଲା ଆମର ଦର୍ଶକ ମାନକେ ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ରମ୍ଭା ବରିହା, ମୁଇଁ ଭେଉଁରିଆର ଝି ଏ, ବରଗଡ଼ ଜିଲ୍ଲା ଭେଉଁରିଆର ଝି ଏ। ଆଉ ଏବେ ବଲାଙ୍ଗୀର ଜିଲ୍ଲା ହିଲ୍ଲୀ ମୋର୍ ଶାଶ୍ ଘର୍। ଇ ଖଟବାର କେତେ ବରଷ ହେଇଗଲାନ? 5 ବରଷ। 5 ବରଷ। ବହୁତ ସୁନ୍ଦର ଗୀତ ଗାଉଛନ୍, ବହୁତ ସୁନ୍ଦର କଣ୍ଠ ଅଛେ। କୀର୍ତ୍ତନ ଶିଖବାଟା କେନ ମା ଘରୁ ଶିଖୁଥିଲେ କି ଶାଶ୍ ଘରୁ ଆରମ୍ଭ କରିଛନ୍? ମା ଘରୁ ଶିଖିଛେଁ। ମା ଘରୁ। ମୋର୍ ଗାଁ ଭେଉଁରିଆନୁ ଶିଖିଛେଁ। ଆଚ୍ଛା, କେତେ ବୟସ ହଉଥିଲା ଆଉ କୀର୍ତ୍ତନଟା ଶିଖୁଥିଲେ? ମତେ 15 ବରଷ ହଉଥିଲା ଆଉ ଶିଖିଛେଁ। 15 ବର୍ଷ ହଉଥିଲା ଆଉ? ହଁ, ହଁ, ହଁ। ବହୁତ ସୁନ୍ଦର ଲାଗୁଛେ। ଆଉ ଭେଁରିଆ ତ ଗୁଟେ କଳାକାର ମାନଙ୍କର ଗାଁ ଏ, କଳାକାର ମାଟିର ଗାଁ ଏ। ଆଉ ବହୁତ ସୁନ୍ଦର ସୁନ୍ଦର କଳାକାର ଭେଁରିଆ ଗାଁରେ ଦେଖବାର୍କେ ମିଲସି। ଆଉ ଆମେ ଆଶା ବି କରୁଥିଲୁ ଯେ ଯେହେତୁ ଭେଁରିଆ ଗାଁର ଝିଟେ ବଏଲେ ନିହାତି ଭାବେ ସେ ପ୍ରକାର କଳା ଭରପୁର ଥିବା ବୋଲିକିରି, ଆଉ ଯେନ୍ଟା କି ଆମେ ପ୍ରକୃତରେ ଜାନବାର୍କେ ବି ପାଉଛୁଁ। ଆମର୍ ହିଲ୍ଲୀକେ ଖଟି ଆବାର୍ କେତେ ବରଷ ହେଇଗଲା? 5 ବରଷ ହେଇଗଲା। 5 ବରଷ? ଇନ କିଏ କିଏ ଅଛନ୍ ପରିବାରରେ? ପରିବାରରେ ସଭେ ଅଛନ୍। ବାପା ମା ଅଛନ୍। ଦାଦା ମାନେ, ନାନୀ ମାନେ। ଛୁଆ ମାନେ ସବ୍ ଅଛନ୍। ହଁ। ତ କେନ୍ତା ଲାଗ୍ସି କୀର୍ତ୍ତନ କରବାର୍ ଲାଗି? ଭଲ୍ ଲାଗ୍ସି ଆଜ୍ଞା, ମୁଇଁ ଛୁଆ ଦିନୁ ଶିଖିଛେଁ। ସେଥି ତ ମନ୍ ଅଛେ, ଭଲ୍ ଲାଗ୍ସି। ହଁ, ହଁ, ହଁ। ତ କଥା କାଣା କି ଆମର୍ ଦର୍ଶକ ମାନେ ଟିକେ ହରବରିଆଟା ସବୁ, ବୁଝଲେ କି ନାଇଁ? ହଁ। ଏନ୍ତା କଳାକାର ଦେଖିଦେଲେ ପ୍ରାୟ ସେ ଗୀତ ଶୁନବାର୍ ଲାଗି ଟିକେ ଟୁକଟୁକେଇ ଯାଏସନ୍, ହେ କି ନାଇଁ? ତ ଆଉ ବହୁତ ଗୁଡ଼ାଏ କଥା ତ ଆଲୋଚନା କର୍ମା, କିନ୍ତୁ ତାର ପୂର୍ବରୁ ଆର୍ ଗୁଟେ ସୁନ୍ଦର ଭଜନଟେ ଆମ ଦର୍ଶକ ମାନକେ ଟିକେ ଶୁନାମା। ହଁ। ଥିରି ଥିରି କରି ଖେଳୁଥା ଦୋଳି ଲୋ ବଉଳ ମାଳି। ଦୋଳି ଯିବ ଦିନେ ଗଛରୁ ଛିଡ଼ି ଲୋ ବଉଳ ମାଳି। ଦୋଳି ଯେବେ ଛିଡ଼ିବ, କିଏ ତାକୁ ଯୋଡ଼ିବ, ଚହଳ ଯିବ ପଡ଼ି। ବନ୍ଧୁ ପରିଜନ ଯିବେ ଦଉଡ଼ି ଲୋ ବଉଳ ମାଳି। ଥିରି ଥିରି କରି ଖେଳୁଥା ଦୋଳି ଲୋ ବଉଳ ମାଳି। ଦୋଳି ଯିବ ଦିନେ ଗଛରୁ ଛିଡ଼ି ଲୋ ବଉଳ ମାଳି। ବଢ଼ିଆ ଲାଗୁଛେ। ନିହାତି ଭାବେ ଦର୍ଶକ ବନ୍ଧୁ, ଆପଣମାନକେ କେନ୍ତା ଲାଗୁଛେ ବି ସେଟା କମେଣ୍ଟ କରିକିରି ବତାବେ। ଆଉ ମା ଘରେ ଥିଲା ବେଲେ କେନ୍ତା ଥିଲା, ଆରୁ ଶାଶୁ ଘରକେ ଆଇଲା ପରେ କେନ୍ତା ରହୁଛେ ଇ କଲା ଜୀବନଟା? ମା ଘରେ ଥିଲା ବେଲେ ଯେତ୍କି ଥିଲା, 5ରୁ 2% ଥିଲା। ଇହାଚିନି ପୁରା 5% ଭଲ୍ ଅଛି। ଭଲ୍ ଅଛି। ମାନେ ମା ଘରେ ଥିଲା ବେଲେ ମାନେ ଟିକେ କମ୍ ଥିଲା। କମ୍ ଥିଲା। ହଁ। ଶାଶୁ ଘରେ ସେଟା ବଢ଼ି ଯାଇଛେ। କେନ୍ତା, କାଁ ବଢ଼ିଗଲା? ଶାଶୁ ଘରେ ସଭେ ସପୋର୍ଟ। ହଁ। ମୋର୍ ଶାଶ୍, ଶଶୁର୍, ମୋର୍ ସ୍ୱାମୀ, ମୋର୍ ପରିବାର ସଭେ। ମୋର୍ ଛୁଆ ମାନେ ବି ସପୋର୍ଟ କରୁଛନ୍। ଆଚ୍ଛା, ଆପଣଙ୍କର ଶଶୁର ଘର ଗାଁ ଥି, ଆପଣଙ୍କର ଶଶୁର ଘର ଘରେ ସେନ୍ତା କିଏ କଳାକାର ବି ଅଛନ୍ କେଁ? ହଁ, ମୋର୍ ଶଶୁର ବି ବହୁତ ବଡ଼ କଳାକାର ଗୁଟିଏ। ହଁ। ସେମାନେ ଗୁରୁ ସମ୍ପ୍ରଦାୟ ବାହାକନ୍, ଖଜନି ବି ବଜାସନ୍, ଗାହକ ବି ହନ୍। ମୋର୍ ସ୍ୱାମୀ ବି ବାହା କହନ୍। ସେ କେନ୍ ଜିନିଷ ବଜାସନ୍? ସବୁ ବଜାସନ୍। ଆଗ ରଙ୍ଗୀନ ବଜଉଥିଲେ। ତାପରେ ମୁଇଁ ଆସ୍ଲା ବେଲୁ ଉଦଣ୍ଡରେ ବଜଉଛନ୍। ମାନେ ପରିବାରରେ ମାହୋଲଟା ପ୍ରାୟ ଏନ୍ତା ରହେସି ନି କେଁ? ହଁ। ଆଚ୍ଛା, ଘରେ ଯେତେବେଲେ ମାନେ ଦୁଇଟା କଳାକାର ଦେଖୁନ୍, ଗୁଟେ ବିଚିତ୍ର କଥା, ଆଉ ଗୁଟେ କଥା ପଚରାମା, ଯେତେବେଲେ ଏ ହିଲଡିଙ୍ଗାନୁ ଆପଣଙ୍କୁ ଦେଖିଗଲେ ଭେରିଆକେ, ହେଁ? ଦେଖଲା ପରେ କେନ୍ତା କରି ପସନ୍ଦ କଲେ? ମାନେ ମୋର୍ କହେବାର ମାନେ କଳାକାର ବୋଲି ଜାନିଥିଲେ କେଁ? ହଁ। ହେଁ? ହଁ। କି ସେନ ଗୀତ୍ ଗୁତା ଗୁଏ ବୋଇଲେ? ନାଇଁ, ନାଇଁ, ଗୀତ ଗୁଏନି ବୋଲି ମତେ ଜାନିଥିଲେ ଆଗରୁ। ହଁ। ଆଗରୁ ଜାନିଥିଲେ ନି କେଁ? ଆଚ୍ଛା, ଇନକେ ଆଇଲା ପରେ, ଘରେ ମିଶଲା ପରେ, ତାକର ସାଙ୍ଗେ ସଂସାର କଲା ପରେ, ଆମର୍ ନିତିଦିନିଆରେ ଯେତେବେଲେ ଦୁଇ ଦୁଇଟା କଳାକାର ଗୁଟେ ଘରେ ରହୁଛନ୍, ଗୁଟେ ଖପର ତଲେ, ନାଇଁ କେଁ? ତ ଘର ଭିତରେ ବି ତାମାନେ ଗୀତର ବାଦ୍ୟର ପ୍ରାକ୍ଟିସ ଚାଲିଥିସି ଦୁଇ ଲୋକର ଭିତରେ? ହଁ। ହେଁ? ହଁ। ବାପା ଯେନ୍ଟା ସେମାନେ ବି ଶିଖାସନ୍। ହଁ। ତାକର୍ ପୁଅ ବି ସବୁବେଲେ, ସବୁବେଲେ ଆମେ ତାର୍ ମାନେ ସକାଲୁ ବେଲବୁଡ଼ା ଖାଲି ସେ କୀର୍ତ୍ତନରେ ଲାଗିଛୁନ। ହଁ, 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 ହଁ। ଆଚ୍ଛା, ଏବେ ଯେନ୍ ଆମେ କୀର୍ତ୍ତନ ମାନେ ଦେଖୁଛୁଁ ବିଭିନ୍ନ ୟୁଟ୍ୟୁବ ମାଧ୍ୟମରେ, କିମ୍ବା ଯେନ୍କି ଆମେ ନାଚି ଯାଉଛୁଁ, ଯେନ୍ ଯାହାର ନାଁ ମାନେ ଟିକେ ଶୁଣୁଛୁଁ, କୀର୍ତ୍ତନରେ ଭଲ୍ ନାଁ କମେଇଥିବାର କୀର୍ତ୍ତନ ଭକ୍ତ ମାନକେ ଆମେ ଯେତେବେଲେ ଜାନୁଛୁଁ, ନିଜର ପସନ୍ଦର କାହାକେ ଭଲ୍ ଲାଗ୍ସି କୀର୍ତ୍ତନ ଭକ୍ତ ମାନଙ୍କର ଭିତରେ? କେନ୍ କୀର୍ତ୍ତନର କେନ୍ ଭକ୍ତକେ ଭଲ୍ ଲାଗ୍ସି? ହେନ୍ତା ତ ସବୁ ଗଉଛନ୍ ନ ଯେ, ଯାହାର ହିସାବେ ସେ ଅଛନ୍ ନ। ହଁ। କାହାକେ ଆଉ ବାନି। କାହାର ଗୀତଟା ଭଲ୍ ଲାଗ୍ସି? ନିଜର ପସନ୍ଦ। ମୋର୍ ପସନ୍ଦ ତ ମୋର୍ କାକା ସୁଧର୍ମା ଦାସ। ହଁ। ଗୁରୁ ସୁଧର୍ମା ଦାସ। ତାକର୍ ଗୀତ ମତେ ଭଲ୍ ଲାଗ୍ସି, ତାକର୍ ନୁ ବି ମୁଇଁ ଶିଖିଛେଁ, ହଁ, ହଁ, ଶିଖିଛେଁ ନ। ହଁ। ଆଚ୍ଛା, ତ ଯେହେତୁ ଗୁରୁ ଶ୍ରୀ ସୁଧର୍ମା ଦାସଙ୍କର ନାଁଟା ଉଠୁଛେ, ଭେରିଆ ଗାଁର ଗର୍ବ ଆର୍ ଗୌରବ, ତାଙ୍କର ଗୀତ ପଦେ ଆମେ ଶୁନାମା ଦର୍ଶକ ମାନକେ। ଦୁଇ ଦିନ ପାଇଁ ଆସିଛୁ କୁଣିଆ, ସବୁ ବୋଲୁ ମୋର ମୋର। ଚାଲି ଯିବୁ ତୁହି ଆପଣା କନ୍ଦେଇ, ଦୁନିଆଠୁ ହେବୁ ପର, ଦୁନିଆଠୁ ହେବୁ ପର। ମନରେ ଦୁନିଆଠୁ ହେବୁ ପର। ଦୁଇ ଦିନ ପାଇଁ ଆସିଛୁ କୁଣିଆ, ସବୁ ବୋଲୁ ମୋର ମୋର। କେ ନୁହେଁ କାହାର, କେ ନୁହେଁ କାହାର। ଆସିଅଛୁ ଏକା, ଚାଲି ଯିବୁ ଏକା। ଆସିଅଛୁ ଏକା, ଚାଲି ଯିବୁ ଏକା। ଦୁନିଆଠୁ ହେବୁ ପର। କେ ନୁହେଁ କାହାର, କେ ନୁହେଁ କାହାର। ବହୁତ ସୁନ୍ଦର ଲାଗୁଛେ। ଆଉ ଯଦି ବି ଏବେ ସୁଧର୍ମା ଦାସ ଆଜ୍ଞା ଆମର ଏ ଭିଡିଓଟା ଦେଖୁଥିବେ, ଆପଣଙ୍କର ଗୀତଟା ଶୁଣୁଥିବେ, ନିହାତି ଭାବେ ପ୍ରଶଂସା ହିଁ କରବେ। ଏଟା ଆମର ଆଶା ଆଉ ଭରସା ଏ। ଆଉ ଦର୍ଶକ ବନ୍ଧୁ, ଆପଣ ମାନକେ ବି କେନ୍ତା ଲାଗୁଛେ, ନିହାତି ଭାବେ ଘାକେ ଛନକେ ଗୋଟେ ଗୋଟେ କମେଣ୍ଟ କରୁଥିବେ। ଆଉ ଗୋଟେ କଥା, ଯେତେବେଲେ ଆମେ ସାଂସାରିକ ଜୀବନରେ ଅଛୁଁ, ଘରର କାମ କବାର୍ ବି କରୁଛୁଁ, ତାର ସାଙ୍ଗେ ସାଙ୍ଗେ କଳାକେ ବଞ୍ଚେଇ କରି ରଖିଛୁ, କୀର୍ତ୍ତନକେ ଆମେ ବଞ୍ଚେଇ କରି ରଖିଛୁ। ଇ ଦୈନନ୍ଦିନ ଜୀବନ ଭିତରେ କେତେବେଲେ ଟିକେ ସମୟ ମିଲସି ଇ ଘରର ଟିକେ ଯେ କୀର୍ତ୍ତନର ଗୀତ ପଦେ ଶିଖବାର୍ ଲାଗି କି କୀର୍ତ୍ତନ ଟିକେ ଶିଖବାର୍ ଲାଗି? ସମିଆ ତ ନାଇଁ ମିଲେ ଯେ। ଛୁଆ ପିଲା, ଶାଶ୍ ଶଶୁର୍, ଘରର୍ କାମ୍, ସବୁଥିରେ କାମ୍ କରୁଥିଲେ ବି, ଛୁଆମାନକେ ଖୋଉଥିଲେ ବି, ଶୋଉଥିଲେ ବି, ସବୁବେଲେ ହେଟା ଟାଇମ୍ ନ। ଗୁଟେ ଧରି ନଉନ୍, ଆପଣଙ୍କର କେତେଟା ଛୁଆ ଅଛନ୍? ଦୁଇଟା। ଦୁଇଟା। କେତେ କେତେ ବୟସ ହଉଛେ ଛୁଆମାନକେ? ବାବୁକେ 4.5 ବରଷ ହଉଛେ, ନନୀକେ 1.5 ବରଷ ହଉଛେ। 1.5 ବରଷ ହଉଛେ। ଯଦି କଥା କହୁଛେଁ, ଯଦି ନିନିଟା ନି ଶୁଇବାର୍, କାନ୍ଦୁଛେ ନ, ନି ଶୁଇବାର୍, ସେ ସମୟରେ ଆମେ ଗୀତ୍ ଗୁଏଇ ଗୁଏଇ ବି ନିନିକେ ଶୁଏଇ ପାରୁଥିମା, ନି କେଁ? ହଁ। ତ ନିନିକେ କେନ୍ତା କରି ଶୁଆସନ୍, କେନ୍ ଗୀତ ଗାଏସନ୍ ନିନିକେ ଶୁଆଲା ବେଲକେ? ଧନ ମୋ ଖାଇ ପିଇ ନିଶ୍ଚିନ୍ତରେ ଶୋଇଛି ପଲଙ୍କେ ରେ, ଶୋଇଛି ପଲଙ୍କେ। ଧନ ମୋ ଖାଇ ପିଇ ନିଶ୍ଚିନ୍ତରେ ଶୋଇଛି ପଲଙ୍କେ ରେ, ଶୋଇଛି ପଲଙ୍କେ। ଯା ଯା ରେ ଦାମ ସୁବଳ, ଏ ନୁହେଁ ଖେଳିବା ବେଳ। କାହ୍ନୁକୁ ମୋ ଡାକନା ରେ, କାହ୍ନୁକୁ ମୋ ଡାକନା ରେ, କେହି ଦରଜାର ଫାଙ୍କେ, ଶୋଇଛି ପଲଙ୍କେ ରେ, ଶୋଇଛି ପଲଙ୍କେ। ବହୁତ ସୁନ୍ଦର। ମତେ ତ ଝୁମରା ଲାଗି ଯାଉଛେ, ନାଇଁ ତ ଛୁଆ ଗୁଟେ ଯେତେବେଲେ ଇ ଗୀତଟା ଶୁଣୁଥିବା, ନିହାତି ଭାବେ ଆଖି ଆରାମରେ ଶୁଇ ପଡୁଥିବା। ଆଉ ପ୍ରକୃତରେ ଆଜ୍ଞା, ସଂସାରର ସବୁ ଗୀତରୁ ମାର ଲୋରିଟା ହିଁ ମିଠା ଏ। ଯେତେବେଲେ ଗୁଟେ ମାଟେ ନିଜର ଛୁଆକେ ଶୁଆଲା ବେଲେ ବା ଖୁଆଲା ବେଲେ ଯେତେବେଲେ ଗୁଟେ ଗୀତ ପଦେ ଗାଉଥିସି, ସେ ସମୟରେ ସେ ଛୁଆକେ ଆର୍ ସଂସାରର କିଛି ନାଇଁ ଦିଶେ, ସେ ମାର ଗୀତ ହିଁ ଦିଶୁଥିସି, ଆଉ ସେଇ ଭାବନାରେ ସେ ଛୁଆଟା ଶୁଇ ପଡ୍ସି। ଇଟା ବାସ୍ତବିକ ସତ୍ କଥା ଏ। ଆଉ ଏତ୍କି ସୁନ୍ଦର କଳାକାରଟେ ଆମର ଭେରିଆ ଗାଁର ଝି ତଥା ଆମର ହିଲ୍ଲୀ ଗାଁର ବହ ହେଇଛନ୍, ନିହାତି ଭାବେ ଇ ଅଞ୍ଚଳର ଲୋକ୍ ଗର୍ବ କରୁଥିବେ। ଆର୍ ଗୁଟେ କଥା, କୀର୍ତ୍ତନ ପାର୍ଟିର ନାଁଟା କାଣା ଦେଇଛନ୍? ଆମର୍ କୀର୍ତ୍ତନ ପାର୍ଟି? ଆମର୍ ତ ଭେଉରିଆରେ ମୁଇଁ ଥିଲି ବେଲେ ବୀର ବଜରଙ୍ଗ ପଦ୍ମାଲୟା ସଂକୀର୍ତ୍ତନ ପାର୍ଟି ଥିଲା। ଆଉ ଇହାଦେ? ହେଟା ବି ହେଟା ଅଛି, ଇହାଛିନି ବି ହେଟା ଅଛି। ହଁ। ଏବେ ମୁଇଁ ପାର୍ଟି ମାନେ ନୂଆ ନୂଆ ଶିଖଉଛେଁ, ଇନକେ ଆସିକରି। ଆଚ୍ଛା, କେନ୍ ଗାଁ ନ ଶିଖେଇଛନ୍? ଲୋହାସିଙ୍ଗାରେ ଇଟା ଗୁଟେ ପାର୍ଟି ଶିଖିଛେଁ। ହଁ। ଏବେ ଏବେ ଶିଖଉଛେଁ। ହଁ। ଆରମ୍ଭ କରୁଛେଁ। ଏଇଟା ଛୁଆ ମାନଙ୍କର୍ ଲାଗି ତ ନେଇ ବାହାରୁଥି। ଆମର୍ ନାଁ ଦେଇଛନ୍ କୀର୍ତ୍ତନ ପାର୍ଟିର ଲୋହାସିଙ୍ଗାର? ନେଇ ଦେବାର୍ ତେଲ୍। ନାଇଁ ଦେବାର୍। ଏବେ ଏବେ ଶିଖୁଛନ୍। ଆଉ ଗୁଟେ କେଚୁବାହାଲ ଗୁଟେ ଶିଖେଇଥିଲି। ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ନ। ହଁ। ଯେନ୍ ଦର୍ଶକ ମାନେ ଏବେ ଆମର୍ ଭିଡିଓଟାକେ ଦେଖୁଛନ୍, ଯଦି ଆପଣଙ୍କର କୀର୍ତ୍ତନକେ ଦେଖବାର୍କେ ଚାହେଁବେ, ଆମେ ଯୋଗାଯୋଗର ନମ୍ବର ଦେଇଦେମା, ସେ ନମ୍ବରରେ ଯୋଗାଯୋଗ କରିକରି ଆପଣଙ୍କର କୀର୍ତ୍ତନ ପାର୍ଟି ସେମାନେ ଦେଖିପାରବେ। ତାର୍ ସାଙ୍ଗେ ସାଙ୍ଗେ ଆର୍ ଗୁଟେ କଥା, ବୈଠକି ପ୍ରୋଗ୍ରାମଟା ଯାଏସନ୍, ବୈଠକି କରୁଛନ୍, କୀର୍ତ୍ତନର ବୈଠକି ହେସି? ହଁ, ଆମେ ଯେନ୍କେ ନାଚି ଗଲେ ତ ସେନ ନଗର ବି କରସୁଁ, ବୈଠକ ବି କରସୁଁ। ନାମ ସରିଗଲେ। ହଁ, ହଁ। ନାଇଁ, ଯଦି ବି ଆମର ଦର୍ଶକ ମାନେ ଯଦି ଚାହିଁବେ ଆପଣଙ୍କର ବୈଠକି ଖାଲି ଦେଖବାର୍ ଲାଗି, ନିହାତି ଭାବେ ଯୋଗାଯୋଗ କଲେ ଯାଇପାରବେ। ହଁ। ହଁ। ବହୁତ ବଢିଆ କଥା। ଦେଖୁନ୍, କେତେ ସୁନ୍ଦର କଣ୍ଠଟି ରହିଛନ୍। ଆଉ ପ୍ରକୃତରେ ଯେନ୍ ଗୁଟେ କଥାରେ ଅଛେ, ବଣ ମଲ୍ଲୀ ବଣେ ମଉଲି ଯାଉଥିଲା, କିନ୍ତୁ ସେ ବଣ ମଲ୍ଲୀର ସେ କହଁ, ମଲ୍ଲୀ ଫୁଲର କହଁଟା କି ଲୋକ୍ ଜାନି ନି ପାରୁଥିବେ, କିନ୍ତୁ ଆମେ ର ଏଇ ଛୋଟିଆ ପ୍ରୟାସଟେ ରହିଛେ ଆଜ୍ଞା, ଯେତେବେଲେ ବି ଏନ୍ତା ଲୁକି ଯାଉଥିବା କଳାକାର ମାନେ ଯଦି ଥିବେ, ଆମେ ନିହାତି ଭାବେ ତାହାକୁ ଲୋକଲୋଚନକେ ଆନବାର ଗୁଟେ ପ୍ରୟାସଟେ କରୁଛୁଁ। ଆଉ ଯଦି ଆମର ପ୍ରୟାସଟା ଭଲ୍ ଲାଗୁଛେ, ଏ ଭିଡିଓକେ ଟିକେ ଲାଇକ୍ କରବାର ସାଙ୍ଗେ ସାଙ୍ଗେ ନିଜର ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ସେୟାର କରବେ। ଆଉ ଏନ୍ତା କଥା ହଉଥିଲେ ତ ରାତ୍ ବି ହେଇଯିବା। ତାରପରେ ଆପଣ ଘରେ କେନ୍ତା ରହେସନ୍, ଘରେ କେନ୍ତା କରସନ୍, ଘରେ କେନ୍ ପ୍ରକାର ନିଜର ସ୍ୱାମୀ ସାଙ୍ଗେ କୀର୍ତ୍ତନ, ଗୀତ, ବାଦ୍ୟ ମାଧ୍ୟମରେ ଟାଇମ୍ ସ୍ପେଣ୍ଡ କରସନ୍, ସେ ଜିନିଷଟାକେ ବି ଟିକେ ଆମେ ଦର୍ଶକ ମାନକେ ଦେଖାମା। ଯିବରେ ଯିବରେ ଯିବ, ଚାଲି ଯିବରେ। ଯିବରେ ଯିବରେ ଯିବ, ଦିନେ ଚାଲି ଯିବରେ। ମାଟିର ଶରୀର ତୋର ମାଟିରେ ମିଶିବରେ। ମାଟିର ଶରୀର ତୋର ମାଟିରେ ମିଶିବରେ। ସବୁ ବୋଲୁ ମୋର ମୋର, ଆରେ ମନ ଭାରି ବର। ସବୁ ବୋଲୁ ମୋର ମୋର, ଆରେ ମନ ଭାରି ବର। ଅନିତ୍ୟ ଏହି ସଂସାର, କେହି ନୁହନ୍ତି କାହାର। ମାଟି ଘଟ ପିଞ୍ଜରାରୁ, ମାଟି ଘଟ ପିଞ୍ଜରାରୁ ଶୁଆ ଉଡ଼ି ଯିବରେ। ମାଟିର ଶରୀର ତୋର ମାଟିରେ ମିଶିବରେ। ମାଟିର ଶରୀର ତୋର ମାଟିରେ ମିଶିବରେ। ତ ଦେଖୁଥିଲେ କେନ୍ ପ୍ରକାରେ ତାଙ୍କର ପରିବାର ମଧ୍ୟରେ ବି ଗୁଟେ କୀର୍ତ୍ତନର ମାହୋଲ ସବୁବେଳେ ଲାଗି ରହିଛେ। ଯେହେତୁ ଗୁଟେ କଳାକାର ପରିବାରକେ ଆମେ ଆଇଛୁଁ, ଇ ସବୁ ଜିନିଷ ହିଁ ଦେଖବାର୍‌କେ ମିଲବା। ଆର୍ ଗୁଟେ କଥା, ଯେତେବେଲେ ଆମେ ଗୁଟେ ପ୍ରୋଗ୍ରାମକେ ଶେଷ କରବାର୍‌କେ ଯାଏସୁଁ, କାଣା କରସୁଁ, ଟିକେ ଆମର୍ ଦର୍ଶକ ମାନକେ ଟିକେ ନଚାସୁଁ, ବୁଝିଲେ କି ନି? ତ ଗୁଟେ ସୁନ୍ଦର ଭଜନଟେ ଗାଏମା, ଯେନ୍ଥିରେ ଆମର୍ ଦର୍ଶକ ମାନେ ଟିକେ କୃଷ୍ଣ ପ୍ରେମରେ, କୃଷ୍ଣ ରସରେ ନାଚି ବସବେ ଯେନ୍ତା। ଆଜି ବୃନ୍ଦାବନେ କୃଷ୍ଣ ଲୀଳା ଲାଗିଲା ରେ ଲାଗିଲା। ବୃନ୍ଦାବନେ କୃଷ୍ଣ ଲୀଳା ଲାଗିଲା। ଢଲି ଢଲି ଆସେ କାହ୍ନୁ, ଢଲି ଢଲି ଆସେ କାହ୍ନୁ। ଢଲି ଢଲି ଆସେ କାହ୍ନୁ, ଢଲି ଢଲି ଆସେ କାହ୍ନୁ। ଦେଖ ଭକ୍ତ ବୃନ୍ଦଙ୍କର ମନ ମୋହିଲା ରେ ମୋହିଲା। ବୃନ୍ଦାବନେ କୃଷ୍ଣ ଲୀଳା ଲାଗିଲା। ଆଜି ବୃନ୍ଦାବନେ କୃଷ୍ଣ ଲୀଳା ଲାଗିଲା ରେ ଲାଗିଲା। ବୃନ୍ଦାବନେ କୃଷ୍ଣ ଲୀଳା ଲାଗିଲା। ବହୁତ ବଢ଼ିଆ ଲାଗୁଛେ। ନିହାତି ଭାବେ ଦର୍ଶକ ବନ୍ଧୁ, ଆପଣମାନକେ ଭଲ ଲାଗିଥିବା ଆମର ଇ ଛୋଟିଆ ପ୍ରୟାସଟା। ଆଉ ଆମର ଭଉଣୀ ଯେନ୍ ପ୍ରକାର ଗୀତଟା ଗାଉଛନ୍, ଯେନ୍ ସୁନ୍ଦର କଣ୍ଠଟେ ରଖିଛନ୍, ନିହାତି ମା ସରସ୍ୱତୀଙ୍କର ଆଶୀର୍ବାଦ ସବୁବେଲେ ରହିଛେ। ଆଉ ଆପଣମାନେ ବି ଯଦି ଚାହୁଁଛନ୍ ଏନ୍ତା ଲୁକି ଯାଉଥିବାର କଳାକାର, ଏନ୍ତା ସୁନ୍ଦର ସୁନ୍ଦର କଳାକାର ମାନକେ ଦେଖବାର୍ ଲାଗି, ନିହାତି ଭାବେ ଆର୍ ଥରେ କହେମି, ଆମର ଚ୍ୟାନେଲକେ ଲାଇକ୍, ସେୟାର ଓ ସବସ୍କ୍ରାଇବ କରବେ। ଆର୍ ନୋଟିଫିକେସନ ବେଲ୍ ଆଇକନ୍ ଦବାବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଯେତେବେଲେ ବି ଆମେ ଇ ପ୍ରକାର କଳାକାର ମାନକେ ଦେଖାମୁ, ଆପଣମାନଙ୍କ ପାସ୍‌କେ ନୋଟିଫିକେସନଟା ପହଞ୍ଚି ଯିବା। ତ ଫେର୍ ମିଶମା ଆଉ ଗୁଟେ ନୂଆ ଜାଗାରେ, ଆଉ ଗୁଟେ ନୂଆ ଗାଁରେ, ଏନ୍ତା ସୁନ୍ଦର ସୁନ୍ଦର କଳାକାର ମାନଙ୍କର ସାଙ୍ଗେ। ସେତ୍କି ବେଲେ ତକ୍ ଆମକେ ବିଦାୟ ଦଉନ୍, ରହୁଛୁଁ। ଜୁହାର, ଜୟ ମା ସମଲେଇ।